ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ଆଜି ହେଲା ସ୍ୱାଧୀନତା ଦିବସ, ସଭେ ଜାନିଛ। ମୋର୍ ତରଫରୁ ସବକେ ଢେର୍ ସାରା ଶୁଭକାମନା। ଆଉ ଏଇଟା ଟାଇମ୍ କିନି 6 ହେଇଯାଇଥିଲା ନା, ଆମର୍ ମିତା ଗାଧି ପାଧି କରି ପଲେଇ ଆସଲା ଟେ ସ୍କୁଲ ଯିବା ଲାଗି। ଆଉ ସବୁ ପିଲା ଛୁଆମାନେ ବି ଗାଧି କରି ଆସଲେ। ଆଉ ଏଇଟା ଫୁଲ୍ ତୁଲୁଛନ୍ ଅଗଷ୍ଟ 15 ପାଲନ କରି ଯିବା ଲାଗି ସ୍କୁଲକେ। ଆମେ ବି ହେନ୍ତା ଛୋଟ ଛୋଟ ଥିଲା ବେଲେ ମସ୍ତ ପୁରା 4 ବଜାନୁ ଉଠି କରି ଗାଧି ପାଧି କରି ରେଡ଼ି। ଆଉ ଆଜି କିନି ମିତା ସ୍କୁଲ ନେବା ମୋବାଇଲ, ସେ ଅଗଷ୍ଟ 15 ପାଲନ କରବେ ଯେ ସବୁ ଭିଡ଼ିଓ କରବା ପରେ ତାର୍ ସାଙ୍ଗ ସାଥୀ ମାନଙ୍କର ସାଙ୍ଗେ ଏନ୍ଜୟ ମଜ୍ ମସ୍ତି କଲାଟା ସୁଟିଂ କରମି, ଦେବୁ ମୋବାଇଲ ବୋଲି କରି କହୁଛେ, ତ ସେ ନେବା ସ୍କୁଲ। ତ ବ୍ଲଗରେ କଣ୍ଟିନ୍ୟୁ ରହ ଆଉ ଏନ୍ଜୟ କର, କାଣା କାଣା ସେ କରୁଛେ ଦେଖମା ଚାଲ। ତୁଇ ବନେ ନିଜେ କାମା କାଟି। କେଚେ ମେଚର କାଟିଦେବି ଏନ୍ତା। ସେଇଟା ନା ବି। ସାଇଡ୍ ଆଡ଼କୁ କର, ଏମିତି କର। ଟିକେ ସ୍ମାଇଲ୍ କରନ। ଭଲ ଅଛି ଦେଖ। ସ୍ମାଇଲ୍। ଜସମିନ, ଆମେ କେନ୍ତି ଯାଉଛୁ? ଏଟା ଆମେ ସ୍ୱାଧୀନତା ଦିବସ ପାଳନ କରି ଯାଉଛୁ। ମୁଇଁ ସ୍କୁଲକେ ପହଞ୍ଚି ଗଲି ନା, ଏବେ ଦେଖ ସବକେ। ହାଏ। ହ୍ୟାଲୋ। ବର୍ଥଡେ ହେ। Happy birthday. Bindya ଦିଦି ବର୍ଥଡେ। ମାନଙ୍କର ବର୍ଥଡେ ଅଛେ, ସବୁ ଲୋକ ୱିଶ କର। Happy birthday. ଇମାନେ ଖୁବ୍ ଲକି ହେ କି ଇମାନର ବର୍ଥଡେ ଆଜି ଅଛେ। ଦେଖି ପାରୁଥିବେ, ଏଇଟା ଗୋଟେ ଆମର ସୁନ୍ଦରୀ ଏବେ ଆସୁଛନ୍। କେତେ ବାଜିଲା ନା? ଦେଖି ପାରୁଥିବେ। ଦେଖନ୍ତୁ, କଲର ପାର୍ଟି ରେଡି ହେଉଛନ୍ତି। ଦେଖନ୍ତୁ, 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 ଏଇଟା କଲର ପାର୍ଟି ରେଡି ହେଉଛନ୍ତି, ରେଡି ହେଉଛନ୍ତି, ରେଡି ହେଉଛନ୍ତି। ଏ ବନ୍ଦ କରିଦିଅ। ଦେଖନ୍ତୁ, ଦେଖନ୍ତୁ। ଦେଖାଅ, ଦେଖାଅ। ଆମର ମିତା କରିଦେଉଛନ୍ ଏଇଟା। ଦେଖନ୍, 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 ଦେଖନ୍। ଗଲୁ ନା, ଦେଖ, କଲର ପାର୍ଟିକେ। ଏଇଟା ହେଉଛନ୍ ମୋର ଡାନ୍ସ ପାର୍ଟନର। ପ୍ରାକ୍ଟିସ୍ ଚାଲୁଛି ଏଇଟା ଆମର। 78ତମ ସ୍ୱାଧୀନତା ଦିବସ ଉପଲକ୍ଷେ ରୁଦ୍ରପତ୍ନୀ ଉଚ୍ଚ ବିଦ୍ୟାଳୟରେ ଆପଣଙ୍କ ସ୍ୱାଗତମ। ତାପରେ ହ୍ୟାଣ୍ଡସେକ୍, ତାପରେ ଏଇଟା ଆମର ପ୍ରାକ୍ଟିସ୍ ଚାଲୁଛି, ଏଇଟା ମାନେ ସବେ ଦେଖୁଛନ୍। ଏଇଟା ସବେ ଦେଖି ଆଇଛନ୍। ଆରାମ ସେ। ଏଇଟା ଜଷ୍ଟ ପ୍ରାକ୍ଟିସ୍ ଚାଲୁଛେ। ଏଇଟା ପ୍ରାକ୍ଟିସ୍ ଚାଲୁଛେ ଆଉ ଏଇଟା ମାନେ ଦେଖି ଆଇଛନ୍ ଭାଇ ଭଉଣୀ ମାନେ। 10 କ୍ଲାସ୍‌ର ଦିଦି ମାନେ ଫୁଲ୍ ସଜଉଛନ୍। ଆଉ ଏଇଟା ଆମର ଭାଇ ଦାଦା ମାନେ ପ୍ରାକ୍ଟିସ୍ କରୁଛନ୍। ସଜେଇଛନ୍, କେନ୍ତା ହେଇଛେ କମେଣ୍ଟରେ କହବ, ସିଓର। ଦେଖ, ଦେଖୁଛନ୍, ଇଟା ଏବେ ଦେଖିପାରୁଥିବେ, ଇଟା ଆମର ଡ୍ରମ୍ ପାର୍ଟି। ଟିକେ ବଜେଇ ଦେଖ। ଇଟା ବଜାଅ, ଇଟା ବଜାଅ, ବଜାଅ। ଆମର ସ୍କୁଲ। ଆରେ ଆମେ ଅଛୁ ଯେ। ଦେଖ, ଇଟା ଆମର ସୁନ୍ଦରୀ ଗୁଟେ। ଦେଖି ପାରୁଥିବ। ତେବେ ଇଟା ଗୋଟେ ଆମର ସାଙ୍ଗ ହେ, ଇମାନେ ଆଜି ସ୍ଲୋଗାନ ଦେବେ। ଭାରତ ମାତା କି ଜୟ! ଜାତୀୟ ପତାକା କି ଜୟ! ଏଇଟା ଆମର White uniform. ହାଏ। ଏ ବୁଢ଼ୀ, ଆସ। ଏ। ହ୍ୟାଲୋ। ଇଟା ହଉଛନ୍ ଆମର ଦୁଇଟା ସୁନ୍ଦରୀ। ଦୁଇଟା ସୁନ୍ଦରୀ। ଦୁଇଟା ସୁନ୍ଦରୀ। ହ୍ୟାଲୋ। ଲାଗ୍ବା କେଁ? ଟାଇମ୍ କେତେ ଦିଆହେଇଛେ? 8 ବଜେ କେଁ? ଆଜ୍ଞା, ତ ଗାଁଟା କରବେ ତାହେଲେ। ସରିକରି ଆଇବେ ଲାଗି? ମୁଇଁ ତ କାଢୁଥିଲେ ଯେ ନି ପଚରେ। କେନ୍ କଲେଜ? ଏ, ତମମାନେ କଲର୍ ପାର୍ଟି ଏନେ ଥିବ। କଲର୍ ପାର୍ଟି ଏନେ ଥିବ, ଏ, କଲର୍ ପାର୍ଟି, ଚାଲ ଏନେ। ହଁ। ଏନେ କର ନା, ଏନେ କର ନା। ଜଲଦି କର। ହେଲା। 78ତମ ସ୍ୱାଧୀନତା ଦିବସ ଉପଲକ୍ଷେ ରୁଦ୍ରପଦ୍ମିନୀ ଉଚ୍ଚ ବିଦ୍ୟାଳୟରେ ଆପଣଙ୍କୁ ସ୍ୱାଗତ। पीछे मुड़ो। अच्छा, अच्छा। ସ୍ୱାଧୀନତା ଦିବସ ଅବସରରେ ରୁଦ୍ରପଦ୍ମିନୀ ଉଚ୍ଚ ବିଦ୍ୟାଳୟର ପତାକା ଉତ୍ତୋଳନ କରିବା ପାଇଁ ଆଜିର ଆମର ଚିଫ୍ ଗେଷ୍ଟ ପ୍ରଧାନୀ ସାର୍ଙ୍କୁ ଅନୁରୋଧ କରିବି, ପତାକା ଉତ୍ତୋଳନ କରିବେ। गणाधिनायक जय हे भारत भाग्य विधाता। पंजाब सिंधु गुजरात मराठा द्राविड़ उत्कल बंगा। विंध्य हिमाचल यमुना गंगा उज्जल जलधि तरंगा। तव शुभ नामे जागे, तव शुभ आशीष मांगे, गाए तव जय गाथा। जन गण मंगलदायक जय हे भारत भाग्य विधाता। जय हे, जय हे, जय हे, जय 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 हे। राष्ट्रीय जय। भारत स्वाधीन दिवस की जय। राष्ट्रीय पताका की जय। राष्ट्रीय पताका की जय। स्वाधीन दिवस की जय। वंदे मातरम। भारत माता की जय। सुभाष चंद्र बोस की जय। महात्मा गांधी की जय। लाल बहादुर शास्त्री की जय। जय जवान। जय किसान। जवाहरलाल नेहरू की जय। मंगल पांडे की जय। बाजीराव की जय। वीर सुरेंद्र साय की जय। सुभाष चंद्र बोस की जय। महात्मा गांधी की जय। बाजीराव की जय। वीर सुरेंद्र साय की जय। गब्बर सिंह की जय। बाल गंगाधर तिलक की जय। लक्ष्मण नायक की जय। रानी लक्ष्मीबाई की जय। बिपिन चंद्र पाल की जय। बख्शी जगबंधु की जय। जातीय पताका की जय। भारत माता की जय। ଜୟ। ବଡ଼ ଗର୍ବ ଓ ଗୌରବର ଦିବସ ଆଜି। ଆଉ ଆମର ଦେଶ ସ୍ୱାଧୀନ ହେଲା ପରେ 77 ବର୍ଷ ବିତି ଯାଇଛି। ଆଉ ଏହି ଅବସରରେ ଆମେ ଆମର ତୁର୍କୀ, ଇରାନରୁ, ଆରବରୁ ଆମର ମୁସଲମାନ ମାନେ ଆସିଲେ, ସେମାନେ ରଞ୍ଜନ ମାଝୀ। Claps, go! ସଙ୍ଗ କମ୍ପିଟିସନ ପ୍ରଥମ ସ୍ଥାନ ଅଧିକାର। ଦ୍ୱିତୀୟ ସ୍ଥାନରେ ଅଛନ୍ତି ନାଇଁ। ଏଇଟା ଫଟୋ ଚାଲିଛେ। ଏ ମୋର୍ ବି ଫଟୋ ଗୁଟେ ସାର୍ ସାଙ୍ଗେ। ଏଟା ଫଟୋ ଘିଚା ଚାଲିଛେ ଏମାନଙ୍କର। ଇବାଟ ଦେଖ ହେଲେ। ପାରୁଥିବେ ଆର୍ ଜାନି ପାରୁଥିବେ କେନେ ଯେ। ଇଟା ଦେଖ କେତେ ଖେଉଛନ୍ ବୁଆଇ ମାନେ, ଭୋକାଲୁଆଟା ଇଟା। ଇଟା ମୋର୍ ପାର୍ଟନର ଗୁଟେ, ଇଟା ଦେଖି ପାରୁଥିବେ। ସଙ୍ଗ ରେ ଥାର୍ଡ ହେଲେ, କଂଗ୍ରାଚୁଲେସନ୍, କଂଗ୍ରାଚୁଲେସନ୍। Thank you, ଯେ ଫଟୋ ନେ। ଓକେ, ଠିକ୍ ଅଛି। ଏବେ ଆମର ଗେଷ୍ଟ ପ୍ରସ୍ଥାନ କରୁଛନ୍ତି, ଦେଖିପାରୁଥିବେ। Bye bye bye. ସ୍ୱାଧୀନତା ଦିବସ ପାଳନ ଖତମ ହେଲା ନା, ଏବେ ଆମେ ଯାଉଛୁଁ ଘରକେ। ଚିଲର ପାର୍ଟି ମାନେ ଲାଗି ଯାଉଛୁଁ, ଚାଲ ଯିମା। ପାରୁଥିବେ କେନ୍ତା ଆଘେ ଯାଉଛନ୍, ମାନେ ମତେ ଛାଡ଼ି ଦଉଛନ୍ ନାରୁ। କାହା କାହା ବୋଲୁଛେ ନିଜେ? ତମେ ଫେର୍ ନି ଭାବ କେ। ଆ କର। ଖୁଆ ଦିଅ। ଆନି କି? କା ବୋଲେ ମୋର୍ ଦିମାଗ ଖରାପ କରିଦଉଛେ ଯାଅ ରେ ବି। ନାଇଁ ଗା ନା। ଆରେ। ନାଇଁ ଗା, ନାଇଁ ଗା। ହଁ। ଆମେ ଟ୍ୟୁସନ୍, ଆମେ ଇନ ପଢ଼ସୁଁ। ଆମେ ଟ୍ୟୁସନ୍। ଆଜି କାଣା ହେ? ତମେ ସ୍କୁଲରେ କାଣା କାଣା କଲ? ଡିବେଟ୍ ଆର୍ ସଙ୍ଗ ଆର୍ ଡାନ୍ସ। ୱାଓ! ରାଷ୍ଟ୍ରଯୋଦ୍ଧା କି ଜୟ! ଏଇଟା ଆମର ଦେବୀ ଜି। ମ୍ୟାମ୍, ଆମ ସ୍କୁଲର ସାର୍ ମାନେ ସାଲ୍ୟୁଟ୍ କରି କରି ହାରି ଯାଏସନ୍, ସବକେ ସବ୍ ନିଚନ୍ ନା। ଜାଭେଦ ସାର୍ ଜାଭେଦ ରାସ୍ତା ପାସରି ଯାଇଥିବେ। କେନ୍ ଆଡ଼େ ଯାଉଛ ତମେ ମାନେ? ଆମେ କେନ୍ ଆଡ଼େ ଯାଉଛ? ଆମେ ମନ୍ଦିର ଯାଉଛୁ, ତମ ଘର ନାଇଁ ଯିବା। ହେ? ଆଜକେ କାଏଁ ମନ୍ଦିର ଯାଉଛ? ଆଜି ଆମର ଫ୍ରେଣ୍ଡର ବର୍ଥଡେ ଅଛେ। ଓହୋ, ମୋକେ ବି ନାଇଁ ବଲଥିଲେ। ଚାଲ, ଚାଲ, ତମକେ ତ ଆମେ ଡାକମୁ ବୋଲଥିନୁ। କ୍ୟାମେରା। ଆଜିର ସ୍ୱାଧୀନତା ଦିବସର ସ୍ଲୋଗାନ ଦେଖ। भारत माता की जय। राष्ट्रीय पताका की जय। सुभाष चंद्र बोस की जय। ଆଜି କେନ୍ ଜିତିଲ? ଅଗଷ୍ଟ 15 କାଁ କାଣା ହେସି? ତମେ ସ୍କୁଲରେ କାଁ କାଣା କମ୍ପିଟିସନ୍ ହେଲା? ସଙ୍ଗ, ଡିବେଟ୍। ତମର କାଁ କାଣା ହେଲ? ସଙ୍ଗ ଥି ସେକେଣ୍ଡ। ତ ସେକେଣ୍ଡ ହେଲା, କଂଗ୍ରାଚୁଲେସନ୍। Thank you. ସଙ୍ଗ ଥି ଫାର୍ଷ୍ଟ। କଂଗ୍ରାଚୁଲେସନ୍। ଆର୍ ତମେ ଗୋ ସୁନ୍ଦରୀ, ମୁହଁ କାଢୁଛ ଯେ? ଡିବେଟ୍ ଥି ଫାର୍ଷ୍ଟ। ୱାଓ, ଡିବେଟ୍ ଥି ଫାର୍ଷ୍ଟ। ସବୁ କୁହ। କଂଗ୍ରାଚୁଲେସନ୍। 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 ମିଠା ବାଣ୍ଟବାନ୍ ଥିଲେ। ଆମେ ଘର ପହଞ୍ଚି ଗଲୁ ନା, ଏବେ ଯିମୁ ଆମେ ମନ୍ଦିର। ମନ୍ଦିର, ଟେମ୍ପଲ। ଦେଖୁ, ଚାଲ ଦେଖୁ। ଚାଲ ଯିମା ମନ୍ଦିର ଏବେ। भारत माता की। ପହଞ୍ଚି ଗଲୁ ନା। ଦେଖ ମନ୍ଦିର। ଆପାରେ କରିଦେଖ, ଆପାରେ ଏମିତି କରିଦେଖ। ରାସ୍ତା ଏମିତି ଅଛି, ଦେଖ। ମନ୍ଦିର ବନୁଛି କି? ମନ୍ଦିର ପହଞ୍ଚି ଗଲୁ, ଦେଖ। ଆମର ବିନ୍ଦିଆ ମ୍ୟାଡମ୍ ସକାଳେ ସୁନୁ ଆସିତେ ନା, ଏବେ ତ ଆମର ପଣ୍ଡିତ ଜି ନାଇଁ ନା। ମନ୍ଦିର ପହଞ୍ଚି ଗଲୁ। ଇଟା ତ ଦେଖୁଥିବ କାଣା ବନୁଛେ ଯେ। ତ ଦେଖ, ଆମର ଲଭଲି ମ୍ୟାଡମ୍ କେ ଫୁଲ ତୋଲୁଛନ୍, ଇଟା ପଡ଼ବେ। ପଡ଼ବ ହୁ। ମଜା ଲାଗବା। ଦେଖୁ କେନ୍ତା ଦିଶୁଛେ, ଦେଖୁଛି ଦେଖ। OMG, ଲୋକ୍ ତ। ୱାଓ, ଭଲ୍ ଦିଶୁଛେ ହୋ। ଭୋଜନ ଷ୍ଟାର୍ଟ କରବା ଯେ ମାନେ ବସି ପଡ଼ଲେ ନା। ଲାଲଚି ଶଲା ନେ ତ। ଇଏ ସତେ ଖୁବ୍ ଲାଲଚିଟା ଏଟା ପୁରା। ଦେଖ, ଦେଖ। ଡବଲ ମିଠା। ସେଥିର୍ କା ତ ମିଠା ନା। ଭୋଜନ ଆରମ୍ଭ ହେଲା ନା, ମୋକେ ବି ନେଇ ଦେବା। ଫୁଆ, ଫୁଆ। ଦେଖା, ଦେଖା। ଏ ମନ୍ଦିର ବନ୍ଦ ଅଛି ଯେ ସୁନ୍ଦରୀ ପୂଜା କରି ଆସିଥିଲେ। ତାଙ୍କର ସ୍ପେଶାଲ ଡେ ଆଜି କା ବୁଆ। ଏଇ ଫଟୋ ଫୋଜ ଦଉଛେ, ହେଲେ ମୁଇଁ ଭିଡିଓ ବନଉଛେ ଯେ ମୋର୍ ଉପରେ ଇଟା ଟିକେ ଟେନସନ୍ ନିକଲୁଥିଲା, ହେଲେ ଇଟା ଭିଡିଓ ବନାଲି କିନି ଆସଲା କେ ଟିକେ पोज। आप लोग देख रहे होंगे ये कैसा वीडियो बना रही हूँ मैं। हमारी चुलचुली टाइप की है। ये है चटरबक्स नंबर 1। 1 नंबर। ଦେଖ, ଏଇ ପାଗଲି ପାଗଲ ହେଇଗଲା ନା। ତୁଇ କେ ହଉଛୁ ଗା? ଆ ପରସୁ ଦେଖ, ଦେଖ, ଦେଖ। ଯା ହେଲେ। ମହାତ୍ମା, ସାବିତ୍ରୀ, ସବୁ କିଛି। ଏ ବାବା, ବାବା। ଏ, ନେଇ ବକ୍ ବକ୍ କହୁନା ଗା, ନା। ଥାଅ, ମୋର ଫଟୋ ଗୋଟେ। ଯାଇ ତାର ଫଟୋ ଗୋଟେ କର। ଭିଡିଓ କର। So nice. ଆରେ ପୋଜ୍ ଦିଅ। ଫାଇନାଲି ଆମେ ଇଟା ମନ୍ଦିର ନୁ ପ୍ରସ୍ଥାନ କରୁଛୁ ନା, ଇଟା ଗୋଟେ ତ ଆମେ ଆସୁଛୁ କେ ଯାଉଛୁ ତ। ଫାଇନାଲି ଆମେ ଘରକେ ପହଞ୍ଚି ଗଲି ନା। ଦିବା ଦେଇ ତୋର କାଜେ କାଣା ଆନି ଦେଇଛେ। ଆପଣଙ୍କ କାଜେ କାଣା ଆନି ଦେଇଛେଁ, ଧରନ୍ତୁ। ଆଉ ଚକୋଲେଟ୍। କ୍ୟାମେରା ଅଫ୍ କଲେ ଏଇଟା ମାଗବା ନା। ନାଇଁ, ନାଇଁ, ନାଇଁ ମାଗେ, ନାଇଁ ମାଗେ, ନାଇଁ ମାଗେ, ନାଇଁ ମାଗେ। ତ ମୁଇଁ ମୋର୍ ସାମାନ୍‌କେ ପାନି ଦଉଛେ, ଦେଖ କେନ୍ତା ପିଇବେ ଏବେ ଖାଲି, କେତେ ଶୋଷରେ ଅଛନ୍ ଯେ। ଫେର୍ ଏନେ ଖରା ମାସ୍ ବି। ଦେଖ ପିଇବେ କେନ୍ତା ଅଛନ୍। ଧର ଆଜ୍ଞା ମାନେ, ଧର, ଧର, ଧର। ଧର, ଧର, ପାନି ଧର, ପିଅ। ଧର, ଧର, ପିଅ, ପିଅ। ପଟଉଛନ୍ ମନେ ମନେ ବୁଆ କେତେ ପିଇବେ ଯେ। ଖାଲି ବୋତଲ। ବାବେ।